ସାତପୁରା ଇକୋ ପାର୍କକେ, ଆଉ ଭିତରେ କାଁ କାଁ ସିଷ୍ଟମ୍ ଅଛେ, ଚଲ ଦେଖମା। ଆଜିର୍ ବ୍ଲଗ୍ ହଉଛେ ଝାରସୁଗୁଡ଼ା ଜିଲ୍ଲା ଇକୋ ପାର୍କର, ଯେନ୍ଟାକି ଝାରସୁଗୁଡ଼ା ବିମାନ ବନ୍ଦରନୁ 6 କିଲୋମିଟରରେ ଅଛେ। ତ ଆସୁନ୍, ତାର୍ ବାବଦରେ ଜାନମା। ଗେଟ୍ ବାହାରେ ଗୁଟେ ବୁଦ୍ଧଙ୍କର ମୂର୍ତ୍ତି ବନା ହେଇଛେ, ଯେନ୍ଟାକି ଟିକେ ଉଞ୍ଚାରେ ଅଛେ। ଆର୍ ତାର୍ପରେ ଆସୁନ୍, ଭିତରକେ ଯିମା, କେତେ କେତେ ଟିକେଟ୍ ଲାଗୁଛେ, କାଣା ଲାଗୁଛେ ଦେଖମା। ଇଠାନେ ଏଣ୍ଟ୍ରି କରବାର୍ ଲାଗି ଟିକେଟ୍ 8 ବର୍ଷନୁ ଉପର୍ ଯେନ୍ମାନେ ଅଛନ୍, ତାହାକର୍ ଲାଗି 20 ଟଙ୍କା ଲାଗୁଛେ। ଆଉ କାର୍ କିମ୍ବା ଟେମ୍ପୁ ଯାହାର ଅଛେ, ସେଥିର୍ ଲାଗି 20 ଟଙ୍କା ଲାଗୁଛେ ପାର୍କିଂ ଫିସ୍। ବଢ଼ିଆ, ବଢ଼ିଆ, ଭଲ ରହେବା। କହ ଛୁଆ। ଗେଟ୍ର ସାମନାରେ ଜଷ୍ଟ ଗୁଟେ ଫାଉଣ୍ଟେନ୍ ଅଛେ, ଯେନ୍ଟାକି ଦେଖିପାରବେ ଫିଲହାଲ ସୁଖା ଅଛେ, ଆଉ ବଡ଼୍ ଫାଉଣ୍ଟେନ୍ ବି ଅଛେ। ଗେଟ୍ରୁ ରାଇଟ୍ ସାଇଡ଼୍ରେ ଗଲେ ଗୁଟେ ଚିଲଡ୍ରେନ୍ ପାର୍କ ଅଛେ, ଯେନେକି ଛୁଆମାନଙ୍କର ଖେଲବାର୍ ଲାଗି ସବୁ ସୁବିଧା ଅଛେ। ତ ଆସୁନ୍ ଦେଖମା କାଁ କାଁ ଖେଲବାର୍ ଜିନିଷ୍ ଅଛେ, ଆଉ ସେନେ କେନ୍ତା କେନ୍ତା ଆମେ ଏନ୍ଜୟ କରିପାରମା। ଭଲ ଅଛି ତ? ଖେଲବାର୍ ଲାଗି ପ୍ରାୟ ସବୁ ସାମାନ ଅଛେ, ଯେନ୍ଟାକି ଦେଖିପାରବେ, ସବୁଆଡ଼େ ବି ଦେଖାବାର୍ ଲାଗି ଚାହିଁବି। ଚିଲଡ୍ରେନ୍ ପାର୍କ ପରେ ପରେ ଗୁଟେ ବମ୍ବୋ ଷ୍ଟମ୍ପ ଅଛେ, ଯେନ୍ଟାକି ଗୁଟେ ବାଉଁଶ ବଗିଚା ବହୁତ ବଡ଼ ଅଛେ। ତାରପରେ ଫେର୍ ଗେଟ୍ର ସାମନା ଆଡ଼େ ଯିମା ହେଲେ ଗୁଟେ ଫୁଲ୍ ବଗିଚା ଅଛେ, ଯେନେ କି ବହୁତ ପ୍ରକାର ଫୁଲ୍ ଅଛେ। ମେନଲି ତ କହେବି ମଲି ଫୁଲ୍ ବହୁତ ଅଛେ। ଆଉ ଦେଖିପାରବେ ସବୁଦିନ ନଜାରା, ଆଉ ଆଗଦି ବି ଧୀରେ ଧୀରେ ବଢ଼ମା ଏଥି। ଛାଡ଼ିକି ଯିବାକେ ଛୁଆ ଆସେ। କିଛି ଦୂର ଗଲା ପରେ ଗୁଟେ ଘରଟେ ପାଇଲୁ, ଯାହା ଲାଗୁଛେ ବୋଧେ ଇଟା ତାଙ୍କର ଷ୍ଟାଫ୍ ରୁମ୍ ହେଇଥିବା। ଆଉ ଭିତରେ ବୋଧେ ପାଏନ୍ର ବି ସୁବିଧା ଅଛେ, ଲାଇନ୍ ବି ଅଛେ। ତାରପରେ ଆମେ ଇନେ ଦେଖଲୁ ଗୁଟେ ବସବାର୍ ଜାଗା ଅଛେ, ଯାହାର କି ସାଇଡ୍ରେ ବହୁତ ବଡ଼ ଢୁଡ଼ା କରାହେଇଛେ, ବୋଧେ ବର୍ଷା ମାସରେ ପାଏନ୍ ବି ଭରୁଥିବା। ଆଉ ପାଏନ୍ ଭରଲେ ତାର ନଜାରା ଆଉ ବହୁତ କିଛି ବଦଲି ଯିବା ମୋର୍ ହିସାବରେ। ଟୋଟାଲ ଭିଡ଼ିଓ ଦେଖାବାର୍ ଲାଗି ଚାହେଁବି। ଗେଟ୍ର ଭୁଜନି ସାଇଡ୍ ଯିମା ବେଲେ ଗୁଟେ କାଫେ ଅଛେ, ଯେନ୍ଟା କି ମିଶନ ଶକ୍ତି କାଫେରେ ଅଛେ ତାର୍ ନାଁଟା। ଆଉ ଦେଖବାର୍ ଲାଗି ବହୁତ ସୁନ୍ଦର ଅଛେ। ଇନେ ସାଇଡ୍ ସାଇଡ୍ରେ ଦୁହି ଜାଗା ବସବାର୍ ଲାଗି ଫେର୍ ଅଛେ। ଭିଡ଼ିଓ କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ସିଓର ବତାବ। ଭିଡ଼ିଓକେ ଲାଇକ୍ ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ।